ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଶ୍ରିୟା, ଆପଣମାନକେ ସ୍ୱାଗତ କରୁଛେ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗର ଶ୍ରିୟାରେ। ତ ରିୟା ସବୁ ଭିଡ଼ିଓ ସୁଟ୍ କରୁଛେ, ବଟ୍ ରିୟା ନା ଭିଡ଼ିଓକେ ଷ୍ଟାର୍ଟ କରି ନି ପାରଲା, ହେଥିର୍ ଲାଗି ମୁଇଁ ଆଜି ପଲେଇ ଆସିଛେ ଭିଡ଼ିଓକେ ଷ୍ଟାର୍ଟ କରବାର୍ ଲାଗି। ଯେନ୍ତା କି ଆପଣମାନେ ଦେଖିକିନା ଜାନି ସାରିଥିବେ ନ ଆଗର୍ ଭିଡ଼ିଓରେ କି ରିୟା ଉଟି ଯାଇଛେ, ଆଉ ସେ ସେନେ ଟି ଗାର୍ଡେନ୍ ଆଉ ଚକୋଲେଟ୍ ଫ୍ୟାକ୍ଟ୍ରି ଅଲରେଡ଼ି ବୁଲି ସାରଲାନ। ତାରପରେ ଏଖେନ୍ ନେକ୍ସଟ କାହିଁ ବୁଲବାର୍ ଲାଗି ଯାଉଛେ, ଆପଣମାନେ ପୁରା ଭିଡ଼ିଓଟା ନ ଦେଖିଲେ ନ ଜାନିପାରବେ। ଆଉ ଏଖେନ୍ ବହୁତ ସୁନ୍ଦର ଜାଗା ଗୁଟେ ଯାଉଛେ ବୁଲବାର୍ ଲାଗି। ଆଉ ଉଟି ଯିବାର୍ ଲାଗି କାହାକେ ଭଲ୍ ନି ଲାଗେ? ଉଟି ଗୁଟେ ହିଲ୍ ଷ୍ଟେସନ୍ ଆଏ, ସେନ୍କେ ଯିବାର୍ ଲାଗି ସମସ୍ତଙ୍କେ ଭଲ୍ ଲାଗ୍ସି। ଆଉ ମୋର୍ ଭିଡ଼ିଓ ଯେନ୍ମାନେ ଦେଖୁଛନ୍, ବହୁତ ଜନ୍ ଅଲରେଡ଼ି ଉଟି ବୁଲିକିନା ଆସି ସାରିଥିବେନ। ଆଉ ଯେନ୍ମାନେ ବି ନି ଯାଏ, ମୋର୍ ଭିଡ଼ିଓଟିନୁ ଦେଖିକିନା ଆପଣମାନେ ଘାଏ ଯାଉନ୍, ଉଟି ଆଡ଼େ ବି ବୁଲିକିନା ଆସୁନ୍। ତ ରିୟା ଘରେ ଏଇଟା ପହଞ୍ଚି ଗଲେନ ଦଦାବେଟାରେ, ଯେନ୍ଟା କି ବହୁତ ହି ବ୍ୟୁଟିଫୁଲ୍ ଜାଗା ଏ ଉଟିର। ତାର୍ ମାର୍କେଟକେ ପହେଲା ଆସିଛନ୍, ଆଉ ତାପରେ କାହିଁ କାହିଁ ଯାଉଛନ୍ ଯେ ସେ ସବୁ ଆପଣମାନେ କଣ୍ଟିନ୍ୟୁ ରଖିଥାଉନ୍ ଯେ ଜାନିପାରବେ। ଆଉ ରିୟା ଘରର୍ ବୁଲାବୁଲି ଦେଖିକିନା ମତେ ବି ଇଚ୍ଛା ହେଇଯାଉଛେ, ମୁଇଁ ବି କେନ୍ସେ ଆଡ଼େ ଗୁଟେ ଯାଏତି, ବୁଲିକିନା ଆସ୍ତି। ବହୁତ ଏନ୍ଜୟ କରିଛେ ସେ ତାର୍ ଉଟି ଟ୍ରିପ୍ରେ, ଆଉ ବହୁତ ବଢ଼ିଆ ବଢ଼ିଆ ଜାଗା ବି ବୁଲିଛେ, ଆଉ ବହୁତ ଭଲସେ ଭିଡ଼ିଓ ବି ସୁଟ୍ କରିଛେ। ଏଥିର୍ଲାଗି ମତେ ବହୁତ ଖୁସି ଲାଗୁଛେ କି ମୁଇଁ ଆପଣମାନଙ୍କର ସାଙ୍ଗେ ସବୁ ଜିନିଷ ସେୟାର କରିପାରୁଛେ। ବହୁତଟେ ଫଟୋ ଭିଡ଼ିଓ ବି କ୍ଲିକ୍ କରିଥିଲା, ବଟ୍ ଯେତିକି ମତେ ସେ ସେଣ୍ଡ କରିଛେ ଫଟୋଜ୍ ମାନ, ସେ ସବୁ ମୁଇଁ ଆପଣମାନକେ ଦେଖେଇ ଦେଇଛେ। ଆଉ ବହୁତ ସୁନ୍ଦର ସୁନ୍ଦର ଫଟୋଜ୍ ମାନ ବି ଆସିଥିଲା ତାର୍ ସବୁ। ତ ଇନେ ଉପରେ ନା ଆସିକିନା ନାସ୍ତା ବି ଖାଇପାରବେ। ତ ଇମାନେ ନାସ୍ତା ନି କରିଥିଲେ ଆଉ ପଲେଇ ଆସିଥିଲେ, ଏଥିର୍ଲାଗି ଆସିକିନା ନାସ୍ତା କରୁଛନ୍। ଆଜିର ଭିଡିଓଟା ଏତ୍କି ହିଁ ଥିଲା। ରିୟା ତ ମଜା ପୁରା ଉଟିରେ ବୁଲାବୁଲି କରିକିନା ସବୁ ଭିଡିଓ ମତେ ସେୟାର କରିଥିଲା। ଆଉ ପହିଲା ଭିଡିଓରେ ଯେନ୍ ଦିନ ସେମାନେ ଉଟି ପହଞ୍ଚିଥିଲେ, ଆପଣମାନେ ମତେ ବହୁତ ସାରା ଭଲ ପାଇବାର ଦେଇଥିଲେ, ଏଥିଲାଗି ବହୁତ ବହୁତ ଧନ୍ୟବାଦ। ଆଜିର ଭିଡିଓଟା ବି ଆଶା କରୁଛେ ଆପଣମାନକେ ଭଲ ଲାଗିଥିବା। ଆଉ ଲାଷ୍ଟ ଗୋଟେ ଭ୍ଲଗ୍ ଅଛେ, ଯେନ୍ଟା କି ଆପଣମାନେ ଆର ଭିଡିଓରେ ଦେଖବାର୍ ଲାଗି ପାଇବେ। ତ ରହୁଛେ ମୁଇଁ, ଯଦି ଭଲ ଲାଗବା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ରିୟାର ମେହନତ ଲାଗି ପ୍ଲିଜ୍ ଗୋଟେ ଗୋଟେ କମେଣ୍ଟ ବି କରିଦଉଥିବେ। ତ ଚାଲୁନ୍, ବାଏ ବାଏ, ଫିର୍ ଭେଟମା ଆଉ ଗୋଟେ ଇଣ୍ଟରେଷ୍ଟିଂ ଭ୍ଲଗ୍ ସାଙ୍ଗେ ନେକ୍ସଟ ଭିଡିଓରେ। ବାଏ।